ମୋର୍ ଭାଷା ମତେ ଡାକୁଛେ। କାଁ ହେଲା ଯେ ଡାକୁଛେ? କାଏଁଥିର୍ ବେଲେ ତାକେ ପେନ୍ ହଉଛେ, ତାକେ ଚିଅଉଛେ, ସେ ମରୁଛେ, ଧୀରେ ଧୀରେ ମରୁଛେ। ଲୋକ୍ ତାକେ ମାଡ଼ି ମୁଡ଼ା କରି ପଲଉଛନ୍। ତାର୍ ଘା ଦାଁତ୍ ହେଇଗଲାନ, ଧ୍ୟାନ୍ ନାଇଁ ଦେବାର୍ କେହି। ତ ଅବଶ୍ୟ ସେ ହେନ୍ତେଇ ପହେଲା ଗୁଟା ହେଇକରି ଜନମ୍ ନାଇଁ ହେଇ, ପହେଲା କଥା। କିନ୍ତୁ ସେ ଜନମ୍ ହେବାର୍ ଲାଗି ଚେଷ୍ଟା କରୁଛେ, ଆଉ ଫିର୍ ବି ସେଥିରେ ଲୋକ୍ ତାକେ ସାହାଯ୍ୟ କରି ନାଇଁ ପାରବାର୍ କେହି। କିଛି ଜନ୍ ବହୁତ ଗାଲି ଝଗଡ଼ କରିକରି, କିଛି ବହୁତ ଜିନିଷ୍ ଛାଡ଼ିକରି, ଯେନ୍ଟା କୁରବାନ, ସାକ୍ରିଫାଇସ୍ କରିକରି, ଚେଷ୍ଟା କରିକରି କରିଛନ୍, ତାକେ କିଛି ନା କିଛି ଗଢ଼ିଛନ୍, କିନ୍ତୁ ଏବେ ତକ୍ ସେ ପୁରା ନୁହେଁ ହୁଏ। ଆଉ ପୁରା ହେବାର ଆଗରୁ ବି ତାକେ ଲୋକ୍ ମାରି ଦଉଛନ୍। ହେଥିର୍ ଲାଗି ମୋର୍ ଭାଷା ମତେ ଡାକୁଛେ। ଆଉ ଆଜିର ଇ ଭିଡିଓଟା ହଉଛେ ମୋର୍ ଭାଷା ଉପରେ, ମୋର୍ ସଂସ୍କୃତି ଉପରେ। ଜୁହାର, ନମସ୍କାର, ହ୍ୟାଲୋ। ଆଜିର ଭିଡିଓ ଗୁଟେ ନର୍ମାଲ ଭିଡିଓ ନୁହେଁସେ। ଆଜିର ଭିଡିଓ ଉପରେ ଆମେ ଗୁଟେ ଚିନ୍ତାଧାରା ବିଷୟରେ ଚର୍ଚ୍ଚା କର୍ମା, ଯେନ୍ ଚିନ୍ତାଧାରା କି ଛୁଆ ଯେତେବେଲେ ବଡ଼୍ ହଉଛେ, ବଦଲି ଯାଉଛେ। ମନୁଷ୍ ଯେତେବେଲେ ଗାଁନୁ ସହରକେ ଯାଉଛେ, ବଦଲି ଯାଉଛେ। ମନୁଷ୍ ଯେତେବେଲେ ବିହା ହେଇଯାଉଛେ, ବଦଲି ଯାଉଛେ। ତ ସେ ଚିନ୍ତାଧାରା, ସେଟା ହଉଛେ ଆମର୍ ଭାଷା, ସଂସ୍କୃତି, ପରମ୍ପରା। ଭାଷା, ସଂସ୍କୃତି, ପରମ୍ପରା ଯେତେବେଲେ ଆମେ ଚର୍ଚ୍ଚା କରସୁଁ, ସେଥିରେ ବହୁତ ଜିନିଷ୍ ଆଏସି। ଭାଷା ଆଉଛେ, ଆମର୍ ପିନ୍ଧନ୍ ଉଢ଼ନ୍ ଆଉଛେ, ଆମର୍ ଚାଲିଚଲନ୍ ଆଉଛେ, ଆମର୍ ଖାନ୍ ପାନ୍ ଆଉଛେ, କଥାବାର୍ତ୍ତା ଆଉଛେ, ଆଚାର ବ୍ୟବହାର, ସବୁ ଜିନିଷ୍ ଆସୁଛେ। ସବୁ ଭିତରେ ଭାଷାଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ। କାଏଁଥିର୍ ଲାଗି ବେଲେ, ଯଦି ଆମେ ଗୁଟେ ସଂସ୍କୃତିକେ ଧର୍ମା, ତାକର୍ ଡ୍ରେସ୍ଟା କେତେବେଲେ ଲାଗ୍ବା? ଅଲଗା କମ୍ୟୁନିଟି କି ଅଲଗା ସମ୍ପ୍ରଦାୟ, ଅଲଗା ଗ୍ରୁପ୍ର ଲୋକଟେ ତାକର୍ କପଡ଼ା ପିନ୍ଧିଦେବା ସାଙ୍ଗେ ସାଙ୍ଗେ ପିନ୍ଧେଇଦେଲେ ପିନ୍ଧିଦେଲା, ତାକର୍ ଖାନା ଭଲ୍ ଲାଗଲେ ଖାଇଦେଲା, ନାଇଁ ଭଲ୍ ଲାଗଲେ ବି ଖାଇ ହେଇଯିବା ସାଙ୍ଗେ ସାଙ୍ଗେ, ଗାନା ଗାଇ ହେଇଯିବା, ଦୁଇ ଷ୍ଟେପ୍ ରିହର୍ସାଲ୍ କରିଦେଲେ ନାଚି ହେଇଯିବା, ସବୁ ଜିନିଷ୍ କରିଦେବା। କିନ୍ତୁ ଭାଷାଟା ହେ ଅଞ୍ଚଳରେ ରହେଲେ ଯାକିର୍, ହେ ଅଞ୍ଚଳର ଲୋକମାନକର୍ ସାଙ୍ଗେ କଥାବାର୍ତ୍ତା ଲାଗଲେ ଯାକିର୍, ହେ ଅଞ୍ଚଳର କାମକେ ଜାନଲେ ଯାକିର୍, ତାକର୍ ଯଦି କିଛି ସାହିତ୍ୟ ଅଛେ ସେଟା ପଢ଼ଲେ ଯାକିର୍ ଭଲ୍ସେ ଭାଷାଟା ବରସ୍ ବରସ୍ ଲଗେଇକରି ଚେଷ୍ଟା କରି କରି ଶିଖି ହେସି। ହେଲେ ଭି ଏତ୍କି ଶିଖିଥିଲେ ଭି କହେଲା ବେଲେ ଜନା ପଡ଼ିଯାଏସି ଯେ ତୁଇ ଅଲଗା ଆଡ଼ର୍ କେନର୍ ଆଉ ବୋଲିକରି। ହେଥିର୍ ଲାଗି ଭାଷାଟା ଏତେ ଇମ୍ପୋର୍ଟାଣ୍ଟ ଏ। ଆଉ ସରକାରର ବି ନିୟମ ଅଛେ ଭାଷାକେ ନେଇକରି। ଯେନ୍ତା ଆମର୍ ରାଜଭାଷା ପଲିସି ଗୁଟେ ଅଛେ, କିମ୍ବା ଆମର୍ ଓଡ଼ିଶାରେ ଓଡ଼ିଆ ଯେନ୍ତା ଅଛେ, ଆମର୍ ରାଜ୍ୟର ଭାଷା ଏ। କିଛି ବି ସରକାରୀ କାମ ହେଲେ ଓଡ଼ିଆରେ ଲେଖା ହେବାର ଜରୁରୀ ଏ। ଆଉ ପଶ୍ଚିମ ଓଡ଼ିଶାର ପରମ୍ପରା ସଂସ୍କୃତି ଗୁଟେ ଅଲଗା ଏ। ଯଦି ମୁଇଁ ମୋର୍ ମୁହଁନୁ କେତେବେଲେ ବାହାରି ଯାଇପାରେ ସମ୍ବଲପୁରୀ, ସମ୍ବଲପୁରୀ ବୋଲି, ବେଲେ ଆପଣ ଭାବିଦେବେ ଯେ ମୁଇଁ ହେଟା ସମ୍ବଲପୁରର କଥା ନାଇଁ ଲାଗବାର୍, ମୁଇଁ ପଶ୍ଚିମ ଓଡ଼ିଶାର କଥା ଲାଗୁଛେ। ଅଗଷ୍ଟ 1, 1913 ମସିହାରେ ଗୁଟେ ମହାନ ବ୍ୟକ୍ତି ଜଣେ ଜନମ ହେଇଥିଲେ। ତାଙ୍କର ଜନ୍ମଦିନକେ ଆଜକା ଆମେ ସମ୍ବଲପୁରୀ ଦିନ ହିସାବେ ପାଳନ କରୁଛୁଁ। ସେ ବ୍ୟାକରଣ ବି ଲେଖିଥିଲେ, ସେ ଶବ୍ଦକୋଷ ବି ବନେଇଛନ୍ ସମ୍ବଲପୁରୀ ଭାଷାର। ସେ ତ ରିକ୍ୱେଷ୍ଟ କରୁଥିଲେ ଲେଖ ବୋଲିକରି, କିନ୍ତୁ ଆମେ ଆଜକା ତାକର୍ ଜନ୍ମଦିନ, ତାଙ୍କର୍ ଅବଦାନକେ, ଆମର୍ ସାହିତ୍ୟରେ ତାଙ୍କର୍ ଅବଦାନକେ ମନେ ରଖବାର୍ ଲାଗି କାଣା ଆମେ କରୁଛୁଁ? ନାଚ୍ ଗାନା କରୁଛୁଁ, ଗାନା ବଜଉଛୁଁ, ନାଚୁଛୁଁ, ଡ୍ରେସ୍ ପିନ୍ଧୁଛୁଁ, ଫ୍ୟାନ୍ସି ଜିନିଷ୍ ଆମକୁ ଯେନ୍ଟା ଭଲ୍ ଲାଗ୍ସି, ଫଟୋ ଭିଡିଓ କରୁଛୁଁ। ମୋର୍ ଭାଷାକେ ବଞ୍ଚାବାର୍ ଲାଗି, ଆମର୍ ଭାଷାକେ ବଞ୍ଚାବାର୍ ଲାଗି, କି କେନ୍ସି ବି ଭାଷାକେ ବଞ୍ଚାବାର୍ ଲାଗି କାଣା ଦରକାର୍? ସେ ଭାଷାରେ ସାହିତ୍ୟ ଥିବାର୍ ଦରକାର। ସେ ସାହିତ୍ୟକେ ସବେ ପଢ଼ବାର୍ କଥା, ସବେ ଲେଖବାର୍ କଥା, ସବେ କହେବାର୍ କଥା, ଆଉ ସବେ ଶୁନବାର୍ କଥା। ସଭେ ମାନେ କାଣା, ଆଟଲିଷ୍ଟ ଯେତ୍କି ଲୋକ୍ ଆଘରୁ ଶୁନୁଥିଲେ କିମ୍ବା ତାଙ୍କର୍ ପୂର୍ବପୁରୁଷମାନେ, ତାଙ୍କର୍ ବୁଢ଼ା ବୁଢ଼ୀମାନେ ଶୁନୁଥିଲେ କି କହୁଥିଲେ, ସେମାନେ ତ କହେବାର୍ କଥା। ଦେଖା ଦଉଛେ, ଇଟା ଆମେ ଜାନି ପାରୁଛୁଁ, ଆପଣ ବି ଜାନି ପାରୁଥିବେ ଯେ ଯିଏ ସେ ଭାଷାରେ କଥା ଲାଗୁଥିଲା, ସେ ଆଜି ନାଇଁ ଲାଗବାର୍ କିମ୍ବା ଖେଣିଆ ମେଡ଼ିଆ ଲାଗୁଛେ। ତ କାଣା କଲେ ମୋର୍ ଭାଷାଟା ବଞ୍ଚିବା କି ପୁରା ହେଇପାରବା, ପୁରା ଜନମ୍ ହେଇପାରବା? କିଛିଟା ଆମେ ଚର୍ଚ୍ଚା କର୍ମା। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ବା କି ଖରାପ୍ ଲାଗ୍ବା କି କ୍ୱେଶ୍ଚନ୍ ଉଠାବେ କିଛି, ତ କମେଣ୍ଟ ସେକ୍ସନରେ କହିକରି ବତାବେ। ସବୁଦିନ ଚେଷ୍ଟା କର୍ମା ଯେ ଆଘର୍ ଲୋକମାନେ, ଗାଁ ମାନକେ ବୁଢ଼ା ବୁଢ଼ୀମାନେ ଯେନ୍ତା କଥା ଲାଗୁଥିଲେ, ଆମେ ବି ହେନ୍ତା କଥା ଲାଗ୍ମା। ହେଲେ ଇଟା ହଉଛେ ପହଲା ଷ୍ଟେପ୍ ଏ। ହେଲେ କାଣା ହେବା ଯେ ଯେନ୍ ଜିନିଷଟା ଆଟଲିଷ୍ଟ ଆମେ ଶୁନିଛୁଁ କି ଛୁଆବେଲେ କହୁଛୁଁ, ସେଟା କଣ୍ଟିନ୍ୟୁ ହେବା। ସେନୁ ହିଁ ଫ୍ରିଜ୍ ହେଇଯିବା, ସେନୁ ହିଁ ଫିକ୍ସ ହେଇଯିବା ଯେ ଇଟା ହିଁ ଠିକ୍ ଆଏ ବୋଲିକରି। ଆଉ ଜଣେ ଯଦି ଭୁଲ୍ କହେବା ବୋଲେ ଆମେ ତାକେ କହେମା ଯେ ନାଇଁ, ହେନ୍ତା ନାଇଁ ସେ, ଏନ୍ତା କହେସନ୍ ବୋଲିକରି। ବୁଝ, ଛୋଟ ଛୋଟ ଏକ୍ଜାମ୍ପଲ୍ ଅଛେ, ଯେନ୍ତା କି ମେକା। ମେକାକେ ଧୀରେ ଧୀରେ ଟିକେ ଯେନ୍ ମାନେ ଶିକ୍ଷିତ୍ ହେଇଯାଉଛନ୍, ଟାଉନ୍ ମାନକେ ପଲେଇ ଯାଉଛନ୍, ମକା କହୁଛନ୍। କୁସେର୍, କୁସେର୍ ଟିକେ ସହରକେ ପଲେଇ ଆଇଲେ, ଟିକେ ଶିକ୍ଷିତ ଲୋକମାନଙ୍କର ସାଙ୍ଗେ ବସଲେ ଆଖୁ ହେଇଯାଉଛେ, ଆଖୁ ରସ୍ ପିମା ବୋଲୁଛନ୍। ଏନ୍ତା ଯେନ୍ଟା ଆଗରୁ କହି ଆସୁଥିଲେ, ସେଥିରେ ଆମକୁ ଫିକ୍ସ କରବାର୍ ଅଛେ। ଆଉ ଯେ ଯେତେବେଲେ ଅଲଗା ୱାର୍ଡ଼ କହେବା, ସେଟାକେ ସେନୁ ମନା କରବାର୍ ଅଛେ। କାଏଁଥିର୍ ଲାଗି, ଯଦି ଆମେ ଆମର୍ ଭାଷାକେ ନାଇଁ ଲାଗ୍ମା, ନାଇଁ ବତାମା, ବେଲେ ସେ ମରବା। ଥାର୍ଡ଼ ହଉଛେ, ଆମର୍ ପଶ୍ଚିମ ଓଡ଼ିଶାର ପୂଜାରୀମାନଙ୍କୁ କିମ୍ବା ପଣ୍ଡିତମାନଙ୍କୁ, ଯେନ୍ମାନେ ପୂଜା ପାଠ କରସନ୍, ସେମାନଙ୍କୁ ଆମେ ଅନୁରୋଧ କର୍ମା, ସେମାନଙ୍କୁ ଆମେ ରିକ୍ୱେଷ୍ଟ କର୍ମା, କହେମା ଯେ ଭାଇ, ଯେନ୍ ବିହାଘର୍ ମାନେ କରୁଛ, ସମ୍ବଲପୁରୀ ଥି କର, ଆମର୍ ଭାଷା ଥି କର। ଯଦି ତମକୁ କେନ୍ସି ବହି ପଢ଼ବାର୍କେ ପଡୁଛେ, ଓଡ଼ିଆ ବହି, ବେଲେ ସେଟା ଅଲଗା ଭାଷା ଏ, ଆମର୍ଟା ଅଲଗା ଭାଷା ଏ। ତ ସେ ଜିନିଷ୍କେ ଟ୍ରାନ୍ସଲେଟ୍ କରବାର୍ ଲାଗି ବି ବହୁତ କବିମାନେ ଅଛନ୍ ଆମର୍ ପଶ୍ଚିମ ଓଡ଼ିଶାରେ। ଟ୍ରାନ୍ସଲେଟ୍ କରିଦେବେ, 2 ଦିନ ଥି ଛାପିଦେବେ। ତମେ ବିହାଘର୍, ମନ୍ଦିର୍ ପ୍ରତିଷ୍ଠା ହେଲା, ସତ୍ୟନାରାୟଣ ପୂଜା ହେଲା, କାହାର ଏକ୍ସିଆ କରୁଛ, କାହାର ବରୁଘର୍ କରୁଛ, ବହୁତ ଜିନିଷ୍ ଅଛେ। ଇ ସବୁ ଜିନିଷ୍ ସମ୍ବଲପୁରୀ ଥି କର, ଆମର୍ ଭାଷା ଥି କର। ସମ୍ବଲପୁରୀ ବେଲେ ନାଇଁ ଯେ ଖାଲି ସମ୍ବଲପୁରର୍ ଭାଷା ଏ ବୋଲିକରି, ପଶ୍ଚିମ ଓଡ଼ିଶାର ଭାଷା ଏ। ତମେ ଅଲଗା କାଏଁ ନାଁ ଦଉଛ ବେଲେ ନିଅ, ମତେ କିଛି ଆପତ୍ତି ନାଇଁନ। ନାଁ ଲାଗି ଆମର୍ ଯେନ୍ ଭାଷାଟା ଜନମ୍ ନାଇଁ ହେଇପାରବାର୍, ଆଟଲିଷ୍ଟ ଜନମ୍ ହେଇଯାଉ। ନାଁ ଲାଗି ବୋଲିକରି ସେ ବିରୋଧ ନାଇଁ ହଉ ସେ ଜିନିଷଟା। ଗୁଟେ ଛୁଆର ନାଁ ଡିସାଇଡ୍ ନୁହେଁ ହେ, ନାଁ ନେଇକରି ଝଗଡ଼ା ହଉଛେ ବୋଲି କାଣା ଛୁଆକେ ଜନମ୍ ନାଇଁ କରୁଁ କାଁ ଆମେ? ଦେଖାଯିବା ତାର୍ ନାଁ, ତାକେ ଯେନ୍ଟା ଭଲ୍ ଲାଗ୍ବା ସେ ନେବା। ହେନ୍ତା ତ ନାଁ କଥା ଭୁଲି ଯାଉନ୍। ମୋର୍ ମୁହଁନୁ ଯଦି ସମ୍ବଲପୁରୀ ବାହାରୁଛେ ବେଲେ ଯାଇଦିଅ, ସେଟା ବାହାରି ଯାଉଛେ, କିନ୍ତୁ ମୁଇଁ ନାଇଁ କହେବାର୍ ଯେ ତାର୍ ନାଁ ଇଟା ଏ ବୋଲିକରି। ତ ଆମର୍ ଭାଷାରେ ସମକୁ କହେମା ପୂଜା ପାଠ କରବେ। ଗୁରୁବାର ଦିନ, ମଗଶିର ମାସର ଗୁରୁବାର ଦିନ ଯେନ୍ ପଢ଼ୁଛନ୍ ବହି, ସେଟା ବି ସମ୍ବଲପୁରୀରେ ପଢ଼ି ପାରବେ। ଲକ୍ଷ୍ମୀ ପୁରାଣ ସମ୍ବଲପୁରୀ ବହି ଅଛେ, ଆମର ସାବିତ୍ରୀ ବ୍ରତ ବହି ପୂଜା କରାହଉଛେ, ବହି ପଢ଼ା ହଉଛେ, ସେଟା ବି ସମ୍ବଲପୁରୀ କର୍ମି ବେଲେ ହେବା, କରିଦେବେ। ଇ ଭିଡ଼ିଓ ଯେନ୍ ମାନେ କେନ୍ସି ବି ଗୁଟେ କବିଟେ କି ଲେଖକଟେ ଦେଖବା, ଯେ କି ସମ୍ବଲପୁରୀରେ ତାର ବହୁତ ଜ୍ଞାନ ଅଛେ, ବହୁତ ବହି ଲେଖିଛନ୍ ସେମାନେ, ସାଙ୍ଗେ ସାଙ୍ଗେ କରିଦେବେ। କେବେ ଭାବି ବି ଥିବେ, କରି ବି ଥିବେ, ନାଇଁ ଜାନି ଆମେ, ପଢ଼ିଥିବା କେନୁ ତାକର୍ ଝୁଲକା ଥି, ଆଲମିରା ଥି ପଢ଼ିଥିବା। ପଢ଼ିଲା କେନ କେ ବହୁତ ଲୋକ୍ ଏନ୍ତା ଛାପବାର୍ ବହୁତ ଅଛି। ତାପରେ ଆମେ ଯେତେ ବି ଆମର୍ ଭାଷା, ଆମର୍ ଭାଷା କହେଲେ, ଆମର୍ ସାହିତ୍ୟ, ଆମର୍ ସାହିତ୍ୟ କହେଲେ କିଛି ଲାଭ ନାଇଁ ଦିଏ, ଯେତେବେଲେ ତକ୍ ସେଟା ସରକାରୀ ମାନ୍ୟତା ନାଇଁ ପାଏ। ସମ୍ବିଧାନରେ ତାର୍ ନାଁ ନାଇଁ ରହେଲେ କିଛି ଲାଭ ନାଇଁ। ଲାଭ ନାଇଁ କେନ୍ତା, ମାନେ କହେବାର୍ ମାନେ ଲାଭ ତ ଅଛେ, ଆମର୍ ଭାଷାଟା ଅଛେ, କିନ୍ତୁ ସେଟାକେ ଏବେ ତକ୍ ତାର୍ ମାନେ ସେଟା ଠିକ୍ ସେ ତାର୍ ଚେର୍ ଷ୍ଟ୍ରଙ୍ଗ ନାଇଁ ହେ, ଗଛ୍ ନୁହେଁ ବଢ଼େ। ସୋଚ୍, ଗୁଟେ ଫୁଲ୍ ଗଛ୍ଟେ ଜଗେଇଛୁଁ ବାଗିର୍ ହେବା ଖାଲି। ସେ ବଡ଼ ବରଗଛ ଲେଖେ ହେଇକରି ନାଇଁ ରହିପାରେ, ଯେତେବେଲେ ତକ୍ ସେଟାକେ ସରକାରର ଷ୍ଟାମ୍ପ ନାଇଁ ବାଜବା। ଏଟା କେତେବେଲେ ହେବା? ଯେତେବେଲେ ସେ ଜିନିଷଟା ବହିରେ ଆଏବା। ବହିରେ ତ ହେନ୍ତା ବହୁତ ଆସିଛେ, କିନ୍ତୁ ସରକାରର ବହିରେ କେନୁ? ସରକାର ଯେନ୍ ସ୍କୁଲ ମାନକେ ଯେନ୍ ଶିଖଉଛନ୍, ପଢ଼ଉଛନ୍, ଯେନ୍ ଆମର ସିଲାବସ୍ରେ। ଠିକ୍ ଅଛେ, କେତେ ଜଣ କହେସନ୍ ଯେ ଭାଷା ତ ନାଇଁ ନ, ହେଲା, ସ୍ୱତନ୍ତ୍ର ଭାଷା ନୁହେଁ, ଗୁଟେ ଅଲଗା ଭାଷା ନୁହେଁ, ତ ଅଲଗା ବିଷୟ କି ଅଲଗା ବହି ନାଇଁ ଛପାଯାଏ। ହଁ ବୋଇଲି, କିନ୍ତୁ ସେମାନେ ତ ମାନସନ୍ ଯେ ଇଟା ଗୁଟେ ଅଲଗା, ମାନେ ଓଡ଼ିଆର ଭିତରର ଗୁଟେ ଅଂଶ ଆଏ, ଓଡ଼ିଆର ଗୁଟେ ପାର୍ଟ ଆଏ, ଗୁଟେ ଡାଏଲେକ୍ଟ ଆଏ ବୋଲସନ୍। ହଁ ବୋଇଲି, ତ ସେ ଡାଏଲେକ୍ଟରେ ଏତେ କବିତା ଅଛେ, ଏତେ କଥାନୀ ଅଛେ, ବ୍ୟାକରଣ ଅଛେ, ଶବ୍ଦକୋଷ ଅଛେ, ବହି ମାନେ ଦେଖି ବି ପାରୁଥିବେ। ଏନୁ ଦେଖେଇ ଦଉଛେଁ। ଗ୍ରନ୍ଥାବଳୀ, ହଳଧର ଗ୍ରନ୍ଥାବଳୀ, ଇଟା ସମ୍ବଲପୁରୀରେ ଲେଖା ହେଇଛେ ସବୁ କବିତା। ସମ୍ବଲପୁରୀ ଓଡ଼ିଆ ଶବ୍ଦକୋଷ, ଏଟା ବି ଏ। ତ ଅଛେ ବହିମାନେ, ବହିମାନେ ଅଛେ। ଆଉ ସେଇ ବହିର ଲେଖକମାନଙ୍କୁ, କବିମାନଙ୍କୁ ପଦ୍ମଶ୍ରୀ ପୁରସ୍କାର ମିଲି ସାରିଛେ ରାଷ୍ଟ୍ରପତିଙ୍କର। ତାମାନେ ସେମାନେ ସେ ଡାଏଲେକ୍ଟକେ କିମ୍ବା ସେ ଓଡ଼ିଆର ଯେନ୍ ଅଂଶକେ କହୁଛନ୍, ସେମାନେ ସ୍ୱୀକାର କରୁଛନ୍, ସମ୍ମାନିତ କରୁଛନ୍। ତ ଯଦି ଆମେ ନାଇଁ ସେପାରେଟ୍ କରିପାରବାର୍ ଆମର୍ ଭାଷା, ତ ସେ ଯେନ୍ ଅଲଗା ବିଷୟଟେ ବନଉ ବୋଲିକରି ନାଇଁ କହେବାର୍ ଆମେ, କିନ୍ତୁ ସେ ଯେନ୍ ଓଡ଼ିଆ ବହି ଅଛେ, ଓଡ଼ିଆ ଭାଷାର ଯେନ୍ ବହି ଅଛେ, ସବୁ ସ୍କୁଲରେ ପଢ଼ା ଯାଉଛେ ଛୁଆମାନଙ୍କୁ, ସବୁ କ୍ଲାସ୍ର, ସେଥିର୍ ଗୁଟେ କି ଦୁଇଟା ଚାପ୍ଟର ତ ଆମର୍ ବହିମାନଙ୍କନୁ ନିଆଯାଇ ପାରବା। ଏତେ କବିତା ଅଛେ, ସେନୁ ତ ଗୁଟେ ଦୁଇଟା ନିଆଯାଇ ପାରବା। ସେନୁ ନେଲେ କାଣା ହେବା ଯେ ସେ କବି ଯେନ୍ ୱାର୍ଡ଼ ୟୁଜ୍ କରିଥିବେ, ଯେନ୍ ଶବଦ ୟୁଜ୍ କରିଥିବେ, ଆଉ ମୋର୍ ମୁହଁନୁ ବି ସବୁ ପୁରା କଞ୍ଚା ସମ୍ବଲପୁରୀ ନାଇଁ ବାହାରବାର୍। କାଏଁଥିଲାଗି ବୋଇଲେ ମତେ ବତା ନାଇଁ ଯାଏ, ମତେ ଶିଖା ନାଇଁ ଯାଏ। ମୁଇଁ ଯେନ୍ଟା ନିଜେ ନିଜର୍ ଚିନ୍ତା କରିକିରି ଯେନ୍ଟା ବାହାରୁଛେ, ବାହାରୁଛେ। ତ ହେନ୍ତା ସେମାନଙ୍କୁ ଯଦି ବତାଯିବା କି ତୁଇ ଲେଖ୍, ତୁଇ ଉତ୍ତର ଦେ, କ୍ୱେଶ୍ଚନ୍ ବି ସମ୍ବଲପୁରୀରେ ହେବା, ଉତ୍ତର ବି ସମ୍ବଲପୁରୀରେ ହେବା। ଆଉ ପଢ଼ାବେ ବି, ଯଦି ଆମର ଓଡ଼ିଆ ଟିଚର୍ ମାନେ ନାଇଁ ପଢ଼େଇ ପାରଲେ ସେଟାକେ, ବୋଇଲେ ସେ ତାର୍ ଲାଗି ଗୁଟେ ତମେ ଅଲଗା ଟିଚର୍ ରିକ୍ରୁଟ୍ କର। ଟିଚର୍ ରିକ୍ରୁଟ୍ କରବ ବୋଇଲେ ନିହାତି ଫେର୍ ଲୋକ୍ ସମ୍ବଲପୁରୀ ପଢ଼ବେ ନାଇଁ ଯେ ତାର୍ ଲାଗି ବି ଟିଚର୍ ଦରକାର ପଡ଼ୁଛେ ବୋଲିକରି। ଆମର୍ ସମ୍ବଲପୁର ୟୁନିଭର୍ସିଟିରେ ଗୁଟେ PG diploma କୋର୍ସଟେ ଥିଲା, ତାର୍ ବି ମୁଇଁ ଇନଫର୍ମେସନ୍, ସୂଚନା ମୁଇଁ କଲେକ୍ଟ କରୁଛେଁ। ଆଗ୍କେ ଇ ସିରିଜ୍ରେ ହିଁ ଚାଲବା। ଏ ସିରିଜ୍ର ନାଁ ହଉଛେ ମୋର୍ ଭାଷା ମତେ ଡାକୁଛେ। ଇ ସିରିଜ୍ରେ ବହୁତ କିଛି ଚାଲବା। ତ ଲୋକ୍ ପଢ଼ବେ ସମ୍ବଲପୁର। ଆମର୍ ଭାଷାଟା ଖାଲି ଗାଁ ଗହଲି ଥି ଆଉ ଯେନ୍ ମାନେ କମ୍ ପଢ଼ା ଲିଖା ଲୋକ୍, ସେମାନେ ଠିକ୍ଟା ଲାଗୁଛନ୍। ଯେ ଟିକେ ଆଗ୍କେ ପଲେଇଗଲା, ଯଦି ଭାଷା ବଦଲେଇ ଦଉଛେ ବୋଇଲେ ସେଟା ଲାଗୁଛେ ଯେ ସେଟା ହିଁ ଠିକ୍ ହେ ବୋଲି। କାଏଁଥିଲାଗି ବୋଇଲେ ସେମାନେ ଏତେ ପଢ଼ା ଲିଖା ଲୋକ୍ ହେଇକରି ଏନ୍ତା କଥା ଲାଗୁଛନ୍, ମାନେ ହେଟା ହିଁ ଠିକ୍ ହେଇଥିବା ନା। ସେମାନେ ଯଦି ଗୁରସ୍କେ କ୍ଷୀର ବୋଲୁଛନ୍ ବୋଇଲେ କ୍ଷୀର ହିଁ ଠିକ୍ ହେ। ଗୁରସ୍ଟା ଗୁଟେ ଟିକେ ଇଏ ଲାଗୁଛେ, ଟିକେ ମାନେ କାଣା କହେସନ୍ କି ଗଅଁଲିଆ, ଗଅଁଲିଆ ତ ବି ନାଇଁ, ମାନେ ଲୋ କ୍ୱାଲିଟିର ଗୁରସ୍ଟା, ତାମାନେ ମୁରୁଖ୍। ହଁ, ମୁରୁଖ୍ଟା ଠିକ୍ ୱାର୍ଡ଼। ଯେ ତାର୍ ମାନେ ଗୁରସ୍ ବୋଲିଦେଲା ସେ ମୁରୁଖ୍ ଆଏ, ଯେ କ୍ଷୀର ବୋଲିଦେଲା ସେ ଶିଖିତ୍ ଆଏ। କାଁ କରି ଭାଇ? ସେ ତ ଛୁଆ ବେଲୁ ଗୁରସ୍ ଗୁରସ୍ କହି ଆସୁଛେ। ଆଜକା ତାର୍ ହେଇ ୱାର୍ଡ଼ଟା ଯେନ୍ଟା ତାର୍ ମା'ର୍ ପେଟୁ ସେ ଶିଖିଛେ, ସେଟା ଭୁଲ୍ ହେଇଗଲା। କେନ୍ତା ଲାଗ୍ବା ସେ ତାକେ? ହେଥିର୍ ଲାଗି ଶିଖବାର୍ଟା ଜରୁରୀ ହେ, ଶିଖାବାର୍ଟା ଜରୁରୀ ହେ। ଯଦି ଜଣେ ଗୁରସ୍ ଲେଖିଛେ କଲମ୍ ଥି, ଖାତା ଥି, ଆର୍ ସେଥିରେ ଯଦି ମାର୍କ ମିଲିଛେ, ବେଲେ ସେ ତାକେ ଯାକିର୍ ଭଲ୍ ଲାଗ୍ବା। ସେନୁ କ୍ଷୀର ଭୁଲ୍ ହେଇଯିବା। ଆଟଲିଷ୍ଟ ସେ ଚାପ୍ଟରର କ୍ୱେଶ୍ଚନରେ ଭୁଲ୍ ହେବାର୍ କଥା। ଆଉ ସେତାକେ ପଢ଼ାବେ କିଏ? ଯେନ୍ ମାନେ ବହି ଲେଖିଛନ୍। ଯଦି ସେଇ କବିମାନେ ଅଛନ୍ ତ ସେଇ କବିମାନେ ତାଙ୍କର୍ ଗୁଟେ ବନେଇଦେବେ ପଢ଼ାବାର୍, ଏନ୍ତା ହିଁ ପଢ଼ାବ, ଏନ୍ତା ହିଁ ଉତ୍ତର ଦିଆଯିବା, ଏଇଟା ଗୁଟେ ମଡେଲ ବନେଇଦେବେ, ଓଡ଼ିଆ ମାଷ୍ଟରମାନଙ୍କୁ ଦେଇଦେବେ, ନାହେଲେ ଗୁଟେ ଦୁଇଟା ମାଷ୍ଟର ରିକ୍ରୁଟ୍ କର, ପଢ଼ାବେ ସେମାନେ। ହେଲା, ଏତ୍କି ମୁଇଁ କହୁଛେଁ। ଆଉ ମୋର୍ ଭାଷାକେ ଟିକେ ବଞ୍ଚଉଁ ଆମେ, ମରୁଛେ। ମରିଗଲେ ତାପରେ ଆଉ କିଛି କହିକିରି କିଛି ଲାଭ ନାଇଁ। ତ ମରବାର୍ ଆଗରୁ ଯେତେବେଲେ ତକ୍ ତାର୍ ଜୀବନ ଅଛେ, ବହୁତ ଲୋକ୍ ତାକେ ବହୁତ ଷ୍ଟ୍ରଙ୍ଗ କରିଦଉଛନ୍। ମୁଇଁ ହଁ ବୋଇଲି କି ଗୁଟେ ଗୁଟେ ଅଞ୍ଚଳରେ ତାର୍ ହାତଟାକେ ଖାଲି କରୁଛନ୍, ଆଉ ଗୁଟେ ଅଞ୍ଚଳରେ ତାର୍ ଗୋଡ଼ଟାକେ କରୁଛନ୍। ଖାଲି ହେନ୍ତା ନାଇଁ ହେଲେ, ପାର୍ଟ ପାର୍ଟ କଲେ ନାଇଁ, ମିଶି କରି ଟୋଟାଲ ବଡିକେ ହିଁ ତାକେ ଉଠାବାର ଅଛେ, ତାକେ ଜୀବନ ଦେବାର ଅଛେ। ହେଥିର୍ ଲାଗି ମୁଇଁ ଅନୁରୋଧ ଏ ଏଟା। ଆଉ ଇ ସିରିଜରେ ଏଟା ପହଲା ଭିଡ଼ିଓ ଏ, ଆଗକେ ବି ଚାଲବା। ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ସଜେସନ୍, ନିହାତି କମେଣ୍ଟ କରିକରି ବତାବେ। କେନ୍ସି ବି ୱେରେ ଯଦି ଡାଇରେକ୍ଟ କରୁଛନ୍ ବୋଲେ ଡାଇରେକ୍ଟରେ ବତାବେ। ରହିଲି ମୁଇଁ, ଜୁହାର।